ହାଏ, ହେଲୋ, ଗୁଡ୍ ମର୍ଣ୍ଣିଂ। ସକାଲୁ ଆମର୍ ବୁନା କଟା ନିତ୍ୟକର୍ମ ଟିକେ ସାରିକରି ମୁଇଁ ମୁହୁଁ କାନ୍ ଧୁଇକରି ଫ୍ରେଶ୍ ହେଇଗଲି। ତାର୍ ପରେ ମୋର୍ ମା ଘିନି ଆନି ଦେଇଥିଲା ଆଲୁ ବରା। ଆଲୁ ବରା, ମିକ୍ସଚର, ମୁଢ଼ି ଖାଇକରି ମୁଇଁ ଛକ୍ ଆଡ଼େ ବୁଲି ପଲେଇ ଗଲି। ଆମର୍ ବିଜେପୁରେ ଇଥର ଅନନ୍ତ ପୂଜା ଲାଗି ଡେକୋରେସନ ମାନେ ହେଇ ବସଲାନ। ତାର୍ ପରେ ପଲେଇ ଆଇଲି ମୁଇଁ ଇମାନକର୍ ଦୁକାନକେ। ଇମାନେ ମତେ ଦେଖିକରି ଭିଡିଓ ବନଉଛ ବୋଲିକରି ଟିକେ ରିସ୍ମି ହେଇଗଲେ। ଆପଣ ମାନେ ସତ୍ କହେବେ, କାଣା ସତେ ଆମର୍ ଚେହେରା ମିଶି ଯାଉଛେ କି ମଜାକରେ ଆମକୁ ଲୋକ୍ କହେସନ୍। ତାର୍ ପରେ ଆଉ ଗୁଟେ ଦୁକାନକେ ଗଲି, ଇମାନେ ମୋର୍ ଭିଡିଓ ମାନେ ଦେଖିକରି ମତେ ଚିହ୍ନି ପକାଲେ। ଇମାନେ ବି କାଣା ଗୁଟେ କରୁଥିଲେ ଯେ ମତେ ଦେଖିକରି ହାଏ କରିଦେଲେ। ଇତାକର୍ ନୁ ଭେଟ୍ ପଡ଼ିକରି ମୁଇଁ ମୋର୍ ପୁତୁରାର୍ ଦୁକାନକେ ପଲେଇ ଆସଲି। ଆପଣ ମାନେ ସମସ୍ତେ ଜାନିଥାଉନ୍ ଯେ ଇ ଆମର୍ ବାନ୍ଧ କାମଟା କେନ୍ତା ହେସି। ଲୁହାର ଗୁଟେ ଫ୍ରେମ୍ ଆଏସି, ତାକେ କହେସନ୍ କମଡ଼ା। ତାର୍ ଉପରେ ଇ ବାନ୍ଧକେ ଲଗେଇ କରି ତାପରେ ତାର୍ ଉପରେ ଡ୍ରଇଂ କରାହେସି। ତାର୍ ପରେ ତାକେ ଲୋକକୁ ବାନ୍ଧବାର୍ କେ ଦିଆହେସି। ସେନୁ 2 ମିନିଟ୍ ଅଟକି କରି ମୁଇଁ ଘରକେ ପଲେଇ ଆଏସି। ଆଉ ଘରକେ ଆଏସି କି ଇ ସମଲେଇ ମୂର୍ତ୍ତି ତିନଟା ମୁଇଁ ଗ୍ଲାସ୍ ଲଗେଇ କରିଥିଲି, ତ ଗ୍ଲାସ୍‌ଟା ଠିକ୍ ସେ ଲାଗିଛେ କି ନି ବୋଲି ଟିକେ ଚେକ୍ କରିଦେସି। ଆଜିରର୍ ଭିଡିଓଟା ଏତ୍କି ଥିଲା। Thank you.